ତ ଗାଇସ୍, ଯେନ୍ତା କି ଆପଣମାନକେ ମୁଇଁ କହିଥିନି ଯେ ଆମେ ପିକନିକ୍ ବାହାରିଛୁ, ଆମର୍ 10 କ୍ଲାସ୍‌ର ଟିଉସନ୍ ଷ୍ଟୁଡେଣ୍ଟ ମାନଙ୍କର ସହିତ ଯାଉଛୁ। ଆଉ ତିନିଟା ଜାଗା କଭର କରବାର ଅଛି, ତିଖାରି ଡ୍ୟାମ୍, ପଦ୍ରା ଡ୍ୟାମ୍ ଆଉ ଗୋଧସ୍। ତ ବର୍ତ୍ତମାନ ଆମେ ୱେଟ୍ କରିଛୁ ଟ୍ରାଭେଲରକେ। ଟ୍ରାଭେଲର ଆଇଲା ପରେ ମୁଇଁ ଆପଣମାନକେ ପୁରା ଜର୍ଣ୍ଣି ଦେଖାମି। ଟାଇମ୍ ହେଇଥିଲା 4:30, କିନ୍ତୁ ପିଲାମାନଙ୍କର ଏକ୍ସାଇଟମେଣ୍ଟ ଗୁଟେ ଅଲଗା ଲେଭେଲରେ ଥିଲା। ଏତେ ଶୀତରେ ବି ସେମାନେ ବାହାରିଥିଲେ। ତ ଦେଖୁ ଦେଖୁ ଆମ ଟ୍ରାଭେଲରଟା ଆସିଗଲା। ଟ୍ରାଭେଲର ଆସଲା ପରେ ଗାଡ଼ିରେ ସମସ୍ତେ ବସିଗଲୁ। रोम रोम भाइयों, सिस्टम फाड़ देंगे। ପିଲାମାନଙ୍କର ଏକ୍ସାଇଟମେଣ୍ଟ ଲେଭେଲଟା ତାଙ୍କର ଚେହେରାରୁ ଜଣା ପଡୁଥିଲା। କିଛି ଦୂର ଗଲା ପରେ ପିଲାମାନେ କହିଲେ, "ସାର୍, ବହୁତ ଥଣ୍ଡା ଲାଗୁଛେ।" ମୁଇଁ କହିନି, "ଚା ପିମା କେଁ?" ସେମାନେ କହିଲେ, "ହଁ, ଚାଲ ଯାଇକରି ଚା ପିମା।" ତ ଆମେ ଗୋଟେ ଦୁକାନରେ ଅଟକିନୁ ଆଉ ଚା ପିଇନୁ। ଚା ପିଇ ସାରିଲା ପରେ ଥଣ୍ଡା ଯେନ୍ତା କି ଗାୟବ ହେଇଗଲା। ଇଟା ପରେ ଆମେ ତିଖାରି ଡ୍ୟାମ୍‌କେ ବାହାରି ପଡଲୁ। ରାସ୍ତା ଯେତେ ପାଖକେ ପାଖକେ ଆସୁଥାଏ, ଆମର ଏକ୍ସାଇଟମେଣ୍ଟଟା ସେତେ ବଢି ବଢି ଚାଲିଥାଏ। ପିଲାମାନଙ୍କର ଇଟା ଫାର୍ଷ୍ଟ ଏକ୍ସପିରିଏନ୍ସ ଥିଲା, ଯେନ୍ଟା କି ସେମାନେ ଆମର ସହିତ ତିଖାଲି ଡ୍ୟାମ୍ ବୁଲବାର୍ ଲାଗି ଯାଇଥିଲେ। ତ ଆମେ ପହଞ୍ଚି ଗନୁ ତିଖାଲି ଡ୍ୟାମ୍। ସମସ୍ତେ ଉତରି କରି ବର୍ତ୍ତମାନ ବାହାରୁଛୁ ଡ୍ୟାମ୍ ପାଖକେ ଯିବାର୍ ଲାଗି। କହେସନ୍ ତିଖାଲି ଡ୍ୟାମ୍‌ର ସନରାଇଜ୍ ଭ୍ୟୁଟା ବହୁତ ମସ୍ତ ଦେଖାଯାଏସି, ଯେନ୍ଟା କି ଆମେ ପ୍ରତ୍ୟକ୍ଷ ଦର୍ଶନ କଲୁ। କାଏଁ କାଜି ବୋଇଲେ ଆମେ ଭୋର ସକାଲୁ ତିଖାଲି ଡ୍ୟାମ୍‌କେ ପହଞ୍ଚି ସାରିଥିଲୁ। वाह, क्या सीन है! ତିଖାରି ତ ଯେତେ ଦେଖି ପାରୁଛ, ପୁରା ପାଏନ୍ ଇନୁ ଲାଗିଛେ, ପୁରା ସେ ଖୁଟ ତକ୍ ଲାଗିଛେ। वाह, क्या सीन है! ମାନେ ଜାନିଥିବେ, ତିଖାରି ଡ୍ୟାମ୍‌ଟା 1997ରେ ଆରମ୍ଭ ହେଇଥିଲା ଆଉ 2019ରେ ଏଇଟା ସମ୍ପୂର୍ଣ୍ଣ ହେଇଥିଲା। ତିଖାରି ଡ୍ୟାମ୍‌ଟା କେନେ ଅଛେ? ନୂଆପଡ଼ା ଜିଲ୍ଲାରେ ଅଛେ, ଇନ୍ଦ୍ରାବତୀ ନଦୀ କୂଳରେ ଅଛେ, ଆଉ ଏଇଟା ଖଡ଼ିଆର ବ୍ଲକ ଦରଗାଁव ଗାଁରେ ଅବସ୍ଥିତ ଅଛେ। ତ ବହୁତ ବଢ଼ିଆ, ମାନେ ସୌନ୍ଦର୍ଯ୍ୟପୂର୍ଣ୍ଣ ଅଛେ, ଆପଣମାନେ ଦେଖିପାରୁଥିବେ। ଦେଖବାର୍ ଲାଗି ଏଇଟା ଗୋଟେ ଟୁରିଷ୍ଟ ପ୍ଲେସ୍। ସମସ୍ତେ ଆମର ଏଇ ଆଖର ପାଖର ଯେତେ ବି ଅଛନ୍, ସମସ୍ତେ ବୁଲବାର୍ ଲାଗି ଇନିକେ ଆସନ୍। ତ ଆମେ ବି ଆମର କୋଚିଂର ପିଲାମାନକେ ନେଇକରି ଇନିକେ ଆଇଛୁ। ଇଟା ହଉଛେ ତିଖାଲିର ସନରାଇଜ୍ ଭ୍ୟୁ। ଦେଖଲେ ତ କେତେ ବଢ଼ିଆ ଦେଖାଯାଉଛେ। ଦେଖବାର୍ ଲାଗି ତ ବହୁତ କିଛି ଅଛେ, କିନ୍ତୁ ଟିକେ ୱେଟ୍ କର, ନେକ୍ସଟ ପାର୍ଟରେ ମୁଇଁ ଆପଣମାନଙ୍କୁ ଦେଖାମି ତିଖାଲିରେ କାଣା କାଣା ସବୁ କନୁ ଆଉ କେତେ ଏନ୍ଜୟ।